ଆଜି ହୋଲି ଥିସି ବଲେ ମୁଇଁ ମୋର୍ ମାଇଜିକେ ଫଗୁ ରଙ୍ଗ ଲଗେଇ ଦେସିଁ ଗାଲେ। ପହେଲା ତ ସମସ୍ତଙ୍କେ ମୋର୍ ଆଡୁ ହାପି ହୋଲି। ଆଜି ଶନିବାର ଥିସି ବଲେ ମୁଇଁ ପଲେଇ ଆଏସି ଆମର୍ ବଜାର ଆଡେ। ହେନେ ଦେଖ, ଛୋଟା ପ୍ୟାକେଟ୍ ବଡ଼ା ଧମାକା ମାନେ ଥିସନ୍। ତାପରେ ମୁଇଁ ବାହାରି ଯାଏସି NH ରୋଡରେ M Rampur Holi ଲାଗି। ମୁଇଁ ରାମପୁର ଚାର୍ ଛକ୍ ପହଞ୍ଚିଲା ପରେ ଦେଖସି ଯେ ଭାଇମାନେ ହୋଲି ଖେଲୁଥିସନ୍, ମୋର୍ ବି ଛୋଟ୍ ଦିନର୍ କଥା ମନେ ପଡି ଯାଏସି। ତାପରେ ଆଗକେ ପଲେଇ ଯାଏସି। ମୁଇଁ ରାମପୁର ଚାର୍ ଛକ୍ ପହଞ୍ଚିଲା ପରେ ଦେଖସି ଯେ ଭାଇମାନେ ହୋଲି। ଏନୁ ମୁଇଁ ବାହାରି କରି ପଲେଇ ଆଏସି ରାଧାକୃଷ୍ଣ ମନ୍ଦିର ଗୌରପଡ଼ାରେ। ଦେଖସି ଯେ ପୁରା ନାମ୍ ଛାଡୁଥିସନ୍। 16 ପହର ସରଲା ପରେ ବହୁତ ଭକ୍ତି ଭାବରେ ମତେ ବି ପୁରା ବହୁତ ଭକ୍ତି ଫିଲ୍ ଆଏସି, ଆଜି ହୋଲି ବି ଥିସି। ପରେ ହେନୁ ବାହାରଲା ପରେ ଏନ୍ତା ପ୍ରକାରେ ହୋଲି ହଉଥିସି ଆଉ ଏନ୍ତା ପ୍ରକାରେ ଡିଜେରେ ନାଚୁଥିସି ଯେ ମତେ ବି ବହୁତ ମନ୍ ଲାଗି ଯାଏସି ହୋଲି ଖେଲବାର୍ କାଜେ। ଯାଇକରି ମୁଇଁ ରଙ୍ଗ କିଣି ପକାସି। ଦୁକାନକେ ଆସଲା ପରେ ଦେଖସି ଯେ ହଲଦିଆ, ନୀଲି, ଶାଗୁଆ ସବୁ କଲର ଥିସି। ରଙ୍ଗ କିଣି ସାରଲା ପରେ ମୁଇଁ ପଲେଇ ଯାଏସି ଭାଇମାନକେ ରଙ୍ଗ ଲଗାବାର୍ କାଜେ। ସବୁ ଭାଇମାନେ ରଙ୍ଗ ଲଗା ଲଗି ହଉଥିସନ୍। ଆଜ୍ ଗୁଟେ ଦିନ ହୋଲି ରଙ୍ଗ ଲଗାବାର୍ କାଜେ ଏତେ ମନ୍ ଲାଗ୍ସି ଯେ କହେଲେ ନି ସରେ। ତାପରେ ମୁଇଁ ଗୁଟେ ଭାଇକେ ଯାଏସି, ଗାଲେ ଟିକେ ହାପି ହୋଲି କହିକରି ଲଗେଇ ଦେସି ରଙ୍ଗ। ତାପରେ ବାଇକ୍ ଷ୍ଟାର୍ଟ କରି କରି ମୁଇଁ ପଲେଇ ଆଏସି ସିଧା ଆମର୍ ଗାଁକେ। ଉପରପଡ଼ାନୁ ପଲେଇ ଆଉଥିସି ନା, ଆରୁ ବ୍ଲଗ କାଜେ ମତେ କହେସନ୍ ସମସ୍ତେ। ପରେ ମୁଇଁ ଆମର୍ ଘରକେ ପଲେଇ ଆଏସି, ଆର୍ ମୋର୍ ମାଇଜିକେ ମୁଇଁ ଏନ୍ତା ବୋତରେ ଗାଲେ ରଙ୍ଗ ଲଗାସି ଯେ ସେ ଏତେ ଖୁସି ହେଇଯାଏସି। ତାପରେ ମତେ ବି ସବୁଆଡେ ପୁରା ରଙ୍ଗ ମକେଇ ଦେସି, ମତେ ପୁରା ହୋଲିର ଫିଲ୍ ଆସି ଯାଏସି। ମୋର୍ ମାଇଜିକେ ମୁଇଁ ରଙ୍ଗ ଲଗେଇ ସାରଲା ପରେ ବାହାରିସି ଖୁଏଲକେ ଭଟାକେ। ଦେଖସି ମୋର୍ ଭାଇମାନେ ଏନ୍ତା ପ୍ରକାରେ ରଙ୍ଗ ଖେଲୁଥିସନ୍ ଯେ ତାକର୍ ଉଣ୍ଡେ ଘେସରି କରି ପୁରା ରଙ୍ଗ ଖେଲା ପୁରା ଏତେ ମସ୍ତ ଲାଗୁଥିସି। ଭଲ୍ ଲାଗଲେ video like, share, comment and follow କରବ।